ଆଏଜ୍ ମୁଇଁ ସୂର୍ଯ୍ୟକେ ପଚରାଲି, ବର୍ଷା ହେଲେ ତୁମେ କାଁଯେ ଲୁକି ଦେସ? ସୂର୍ଯ୍ୟ କହେଲା, ଲେଡିଜ୍ ସାଙ୍ଗେ କିଏ ଝଗଡ଼ା ଲାଗିପାରେ, ହେଥିର୍ ଲାଗି ଲୁକି ଦେସି। ଅଲଗା ଦେଶେ ଟୁକେଲର ସାଙ୍ଗେ ହଜାରେ ଥର ଭେଟ୍ ହେଲେ ବି ପ୍ୟାର୍ ନାଇଁ ହୁଏ। ଆଉ ଆମର୍ ଦେଶେ କେନ୍ ଟୁକେଲଟେ କହେଲା, ଇ ରାସ୍ତା କେନ୍ ଦି ଯିବା, ହେଥି ପିଲାକୁ ଝୁମରା ନାଇଁ ଲାଗେ। ଆଖିର୍ ଟୁକେଲ ମତେ ଜାନଲା କେନ୍ତା? ମଦ୍ ପିଇବାର୍ ଆଗରୁ ଦୁଇ ବୁନ୍ଦା ଯେନ୍ ନି ପକାସନ୍ କେଁ, ହେଟାକେ ମତୁଆଲ୍ ମନକର୍ ସଂସ୍କାର କହେସନ୍ ପରେ। ଲୋକ୍ କହେସନ୍, କାହାରିର୍ ବି ହାଲତ୍‌କେ ଦେଖିକରି ନାଇଁ ହସ୍ବାର୍ କଥା, ନାହେଲେ ତୁମର୍ ବି ହାଲତ୍ ହେନ୍ତା ହୋଇଯିବା। ହେଥିର୍ ଲାଗି ମୁଇଁ ଅମ୍ବାନୀକେ ଦେଖିକରି ହସି ଦେସି। କିଏ କହିପାରେ, ଅମ୍ବାନୀ ମେତାର୍ ହାଲତ୍ ମୋର୍ ବି ହେଇଯାଇପାରେ।